ଯାଇଥିଲୁ ରେ ବାବୁ? ହଁ। କାଁ କର୍ମା, ପାଏନ୍ କାନ୍ ତ ନି ବର୍ଷିଲା। କର୍ମା ରେ ବାବୁ, ଛୁଆ ପିଲାକେ ଭୁକେ ସୁସେ ପୁସି କରି ଆମ୍ ଜାମ୍ କରି ଖୁଏଇ କରି ରଖ୍ମା। ହଉ ତ କାଁ କର୍ମା, ଯେନ୍ଟା ଜାନବେ ସେଇ ବାବା କହେବେ। ଦେଖ, ଯେନ୍ ହିସାବେ ଲକଡାଉନ ହେଇଛେ ଆମର୍ ଏରିଆକେ, ବଲେ ଆମେ ଆର୍ କିଛି ଧନ୍ଦା ନି ନ, ଇ ଆମ୍ ଜାମ୍ ଖେଇକରି ଆମେ ଯଦି ଆମର୍ ଛୁଆ ପିଲାମାନକେ ପରିତ୍ରାଣ କର୍ମା, ବୁଝିଲ? ବୁଝି ପାରଲୁ କେଁ? ନାଇଁ, ବୁଝୁଛେଁ ଭାଇ। ହଁ, ବଲେ ନବୀନ ସରକାର ତ ଦେଇଛେ ବନ୍ଦ କରିବ। ସବୁ ଲକଡାଉନ କରିଦେଇଛେ ପରବ। ଆର୍ କେନ୍କେ ବାହାରି ହଉଛେ କେଁ? ଗାଁ ଗଣ୍ଡା ବୋଲି ତ ଯାଇ ନି ପାରା। ଯାଇ ନି ପାରବା। ଗାଁ ଗଣ୍ଡା ଗଲେ ବିଲେ ଛୁଆ ପିଲା ମାନକୁ ହେନ ହେଲେ ଖୁଆତୁ ଆର୍ ଦି। ଆର୍ ଦି। ସେଟା ବି ନି ହଉଛେ। ସେଟା ବି ନି ହଉଛେ କି ନି, କେହି ବାହାରି ନି ହେବା। ଆମେ ଇ ଆମ୍ ଜାମ୍ ପାକେଲ୍ ଡୁମେର୍ କରି କରି ଖେଇ କରି ଭୁକେ ସୁସେ ମରି କରି ଥଉଁ। ଥଉଁ, ଆର୍ କେନ୍ତା କରି ଆମର୍ ଛୁଆ ପିଲାମାନକୁ ପରିତ୍ରାଣ କରୁଁ। ବୁଝିଲୁ?